ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଲ। ତ ଆଉ ଗୁଟେ ନୂଆ ଭ୍ଲଗ୍‌ରେ ଭେଟିଦେମା। ଆବ୍ୟା ନାବ୍ୟା କ୍ରିଏସନ୍‌ରେ ନୂଆ ଭିଡ଼ିଓ। ଦେଖନ୍ ବେବି ମାନେ କାଣା କାଣା କରୁଛନ୍ ଯେ ସକାଲୁ ଉଠିକରି। ଥଣ୍ଡା ତ ପ୍ରବଲ ଅଛେ ଆମର୍ ଆଡ଼େ। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛ ବଣ୍ଟି? ଭଲ୍ ଅଛ ତ? ତ ଦେଖନ୍ ଆମର୍ ଗାର୍ଡେନ୍, ମିନି ଗାର୍ଡେନ୍। ତ ସକାଲୁ ସକାଲୁ ପାନି ଦେମା ଟିକେ ଛାଡ଼ିକରି। ବେବି ମାନକେ ଟିକେ ବୁଲେଇ କରି ମର୍ଣ୍ଣିଂ ୱାକ୍ ଟିକେ ଘୁମେଇ କରି ଆସ୍ଲେ। ଦେଖନ୍। ଶୀତ୍ କଲା ତ ଏଇଟା ଯେ ବେବି ମାନେ ଜଲା ହେଇଥିଲା ତାପୁଛନ୍। ଦେଖନ୍। କଣ୍ଢେଇ ମାନକେ ଧରିକରି। ଥଣ୍ଡା ତ ପ୍ରବଲ କରୁଛେ ଆମର୍ ଆଡ଼େ। ସକାଲୁ ସକାଲୁ ଉଠି ଯାଉଛନ୍, ଏମାନକେ ଥଣ୍ଡା ହେଇଯାଉଛେ। ଦେଖୁନ୍ ଆମର ବଗିଚା। ତ ଆମର୍ ଗାର୍ଡେନ୍ ଦେଖୁନ୍। ମୁଇଁ 2 ଦିନ୍ ଥି ପାନି ନାଇଁ ଦେଇଥି, ଟିକେ ଟିକେ ଝାଉଁଲି ଯାଇଛେ। ତ ଦେଖୁନ୍ କେମିତି ଅଛି। ତ ସକାଲୁ ସକାଲୁ ଦୁକାନ ପଲେଇ ଆସ୍ଲା ବେବି। ଦେଖ। କିଏ ନେ? କୋଉଟା ଆଣିଛ କାଏ? ମା ଗୋଟେ ଦିଅ। କେନ୍ଟା ନେବ ଗୋ? କେନ୍ଟା? ଇଟା? ଆସ। ତମେ ଦେବି ନା? ତ ଦୁକାନ ଯିମୁ ବୋଇଲେ କି ଦୁକାନ ଏଇଟା ନେଲି। ଦେଖନ୍ ଆମ ଘର ପାଖର ଭିଉ କେମିତି ଅଛି ମର୍ଣ୍ଣିଂର। ତ ମସ୍ତ ଲାଗୁଛେ। ଆଉ ଏଇଟା ଗଛ୍ ଜଗେଇଥିଲି ପାଖେ। ଗାଈ ମାନେ ଅଛନ୍। ତ ଦେଖୁନ୍, ତ ଯିମା ବୁଲି ଟିକେ। ଏମାନେ ସେ ଥିଲେ, ଥଣ୍ଡା ହେଇଯାଇଛି। ସକାଲୁ ସକାଲୁ ବେଶ୍ ଜଲ୍ଦି ଉଠି ଯାଉଛନ୍ ତ, ସେଥିର୍ଲାଗି ଟିକେ ଖରା ହେଲାକେ ଉଠାଲି ଆଜି। ତ ଦେଖନ୍, ଏମାନଙ୍କୁ ଟିକେ ବୁଲେଇ ଆନୁଛେ ମର୍ଣ୍ଣିଂ ୱାକ୍। ତ ଉଲ୍ଟିଆ ଚାଲୁ। ତ ଦେଖ, ଏଇଟା ଆମର୍ ଚାଷ୍ କରାହେଇଛେ। ମରିଚ୍, ପାଲଙ୍ଗ ଭାଜି, କୁବି, ବାଇଗଣ। ବିସ୍କୁଟ ଘିନଲ ଆଉ ଲଲିପପ୍। ତମେ କେନ୍ଟା ଘିନଲ? ଆସିଗଲା ନୂଆ ଡ୍ରେସ୍ ପିନ୍ଧିକରି ଏଇଟା। ଦାଦା ଆଣିଦେଲେ ଦେଖ। ଇଟା ବାଦାମ। ତ ବାଦାମ ଖାଇସାରଲେ କାବ୍ୟାରୁ ଭଜନ ଶୁନମା। ହର ହର ଶମ୍ଭୁ। ଦେଖୁନ୍।